ତ ଗାଇଜ୍, ଆପଣମାନେ ଦେଖିପାରୁଥିବେ ଇଟା କେନ୍ତା ସିଷ୍ଟମରେ ବନ୍ଧା ହେଇଛେ ରଡ଼୍ଟା ଯେ। ଦେଖନ୍, ଇଟା ପୁରା ସବୁ ବକ୍ସ ବକ୍ସ କରାହେଇଛେ। ଇନେ ଡାଉନ୍ ଖାଲ୍ ଅଛେ ଦେଖ, ଆଉ ଇଟା ତ ପୁରା ସ୍ଲାବ୍ ବାନ୍ଧି ଦିଆହେଇଛେ। ବାକି ବୁଝି ନାଇଁ ପାରବାର୍ ମୁଇଁ କାଣା କରାହେଇଛେ ଇଟା ଯେ ସବୁ। ଦେଖନ୍, ପୁରା ଚାର୍ ବେରା ଟିକେ ସବୁଆଡ଼େ ନା। ଚାଲ, କିନ୍ଦ୍ରି କରି ଦେଖି ଦଉଛେ ମୁଇଁ ପୁରା। ଇଟା ତ ସ୍ଲାବ୍ ସବୁଆଡ଼େ ବାନ୍ଧି ଦିଆ ହେଇଛେ। ବାକି ଇଟା ତରା ତରା, ଇଟା କେନ୍ ଇଞ୍ଜିନିୟର ପ୍ଲାନ୍ ଦେଇଛେ ତ କହି ନି ପାରେ। ଆରୁ ଇଟା ବିଲ୍ଡିଂଟା ଆମର୍ ଏ ନା, ହେଲେ ଇ ରଡ଼୍ ବନ୍ଧାର୍ କାମ୍ ତ ମୁଇଁ ନି ଆସିଥି ରଡ଼୍ ବାନ୍ଧି। ଇଟା ବାହାର୍ ସାଇଡ୍ ଏ, ହେଥିର୍ ଲାଗି ନି ଇଟା ବକ୍ସ ନାଇଁ କରବାର୍। ଇନେ ଜାଗା ନି ନା ସିଆଡ଼କେ ତ, ହେଥିର୍ ଲାଗି ଇଆଡ଼କେ ବକ୍ସ ନାଇଁ ଛାଡ଼ବାର୍। ଆର୍ ଦେଖୁନ୍, ଇ ସାଇଡ୍ ବି ଇଟା ବି ପୁରା ବକ୍ସ ବକ୍ସ କରାହେଇଛେ, ତଲେ ବି ଅଛେ। ଦେଖ, ପୁରା ଇ ଲାଇନ୍ରେ। ଏଣ୍ଡ ସେଟା ବି ଆଗକେ ରଡ୍ ବାଇଣ୍ଡିଂ ଦେଖୁନ୍ କେନ୍ତା ବନ୍ଧା ହେଇଛେ ଯେ। ବୁଆ ଗୋ, ପୁରା ପାଗଲ ହେଇଯିବ ରେ ବୁଆ। ତ ଦେଖଲେ ତ ଆପଣମାନେ କେନ୍ତା ରଡ୍ ବାଇଣ୍ଡିଂ କରାହେଇଛେ ଯେ।